ହ୍ୟାଲୋ ଫ୍ରେଣ୍ଡ, welcome back. ଆଉ ଯେନ୍ତା କି ଆପଣମାନେ ଦେଖିଥିଲେ, ଆମେ ବିଶାଖାପାଟନମକେ ପହଞ୍ଚି ଯାଇଛୁଁ। ତ ଏଇଟା ହଉଛେ ତାର ନେକ୍ସଟ ଡେର ଭ୍ଲଗଟା। ଆଉ ନେକ୍ସଟ ଡେରେ ଆମେ ଏଇଟା ବୁଲବାର୍ ଲାଗି ବାହାରିଛୁଁ। ତ ବୁଲବାର୍ ଲାଗି ଆମେ ଫାର୍ଷ୍ଟ ଛୁଆମାନଙ୍କର ପସନ୍ଦ ହିସାବରେ ତ ଆମେ ଆଇଛୁଁ, ଏଇଟା ଟ୍ରାମ୍ପଲିନ୍ ପାର୍କକେ ଆଇଛୁଁ। ଇନେ ଛୁଆମାନଙ୍କର ଲାଗି ବହୁତ ବଢ଼ିଆ ବଢ଼ିଆ ଖେଲବାର୍ ଆଇଟମ୍ ମାନେ ଅଛେ, ମାନେ ପ୍ଲେଗ୍ରାଉଣ୍ଡ ଅଛେ, ଆଉ ବହୁତ ଫନ୍ ମସ୍ତିର ପୁରା ମାନେ ଜିନିଷ୍ ମାନେ ଅଛେ। ତ ଏଇଟା ଛୁଆମାନେ ହିଁ ସିଲେକ୍ଟ କରିଥିଲେ, ଇନିକେ ଆଏମୁ କହିକିରି। ସେମାନେ ହିଁ ମାନେ ଆଗରୁ ହିଁ, ଆମର ଆଏବାର ଆଗରୁ ସେମାନେ ଚୁଜ୍ କରିକି ରଖିଥିଲେ କି ଆମେ ଟ୍ରାମ୍ପଲିନ୍ ପାର୍କକେ ଯିମୁ। ତ ଚାଲୁନ୍ ଦେଖମା ଆମର ଟ୍ରାମ୍ପଲିନ୍ ପାର୍କରେ କାଣା ଅଛେ ଆଉ ଛୁଆମାନଙ୍କର ଫନ୍ ଲାଗି କାଣା ଇନେ ଏକ୍ସଟ୍ରା ଆମକେ ମିଲବା। ଏରିଆଟା ବହୁତ ବଡ଼ ଆକାରରେ ଥିଲା, ବହୁତ ଅଲଗା ଅଲଗା ଟାଇପ୍‌ର ଫନ୍ ଗେମ୍ସ ସବୁ ଥିଲା। ତ ଫିଲ୍ଡ ବି ଥିଲା, କ୍ରିକେଟ ଫିଲ୍ଡ ବି ଥିଲା, ମାନେ ବହୁତ ଅଲଗା ଅଲଗା ଟାଇପ୍‌ର ଥିଲା। ତ ଲେକିନ୍ ଆମେ ଫନ୍ ଫ୍ୟାକ୍ଟ୍ରିକେ ଇନିକେ ହିଁ ଆଇଲୁ, ମାନେ ଟ୍ରାମ୍ପଲିନ୍‌କେ ହିଁ ଆଇଲୁ। ଛୁଆମାନେ ଇଟାକେ ହିଁ ଇଣ୍ଟରେଷ୍ଟ ଦେଇଥିଲେ। ଆଉ ଇନୁ ଦେଖୁଁ, ଏବେ ଆମେ ତାହିନିକେ ଏଣ୍ଟ୍ରି କରମୁ। ଆଉ ଇନେ କେତେ ସୁନ୍ଦର ପୁରା ଚେୟାର ମାନେ ପଡ଼ିଛେ, ଆଉ ବହୁତ ବଢ଼ିଆ ପୁରା ଏରିଆ ଥିଲା ବସବାର୍ ଉଠବାର୍ ଲାଗି, ମାନେ ବହୁତ ସୁନ୍ଦର ବି ଦେଖା ଯାଉଥିଲା ଜାଗାଟା। ଯେନ୍ ଗଛ୍ ମାନେ ଲଗେଇ ଦେଇଛନ୍ ଯେ, ତ ବହୁତ ସୁନ୍ଦର ଲାଗୁଥିଲା। ତ ଇଟା ଦେଖୁନ୍ ଫ୍ରେଣ୍ଡସ୍, ଆମେ ଇଟା ଭିତରକେ ଏଣ୍ଟ୍ରି କଲୁନ, ଆଉ ଭିତରଟା ପୁରାପୁରି ଫୁଲ୍ ଏସି ଅଛେ। ତ ବିଲକୁଲ ବି କିଛି ମାନେ ପ୍ରୋବ୍ଲେମ୍, ବିଲକୁଲ ବି କିଛି କଷ୍ଟ ନାଇଁ। ଆମେ ମାନେ ଛୁଆମାନେ ତ ଖେଲବେ, ଆମେ ମାନେ ଏଇନା ପୁରା ବହୁତ ଭଲ ଭାବେ ରେଷ୍ଟ କରିପାରମୁ, ଏନ୍ଜୟ ବି କରିପାରମୁ। ତ ଭିତରଟା ପୁରା ଏସି ଅଛେ, ଏଇନା ଅଲଗା ଅଲଗା ବହୁତ ଟାଇପ୍‌ର ଏଇନେ ଗେମ୍ ଅଛେ, ଫନ୍ ଲାଗିର ଅଛେ। ଲେକିନ୍ ମୁଇଁ ଏଣ୍ଟ୍ରି କଲି କି ଆମେ ଟିକେ ବାହାରକେ ଏଇଟା ଫିର୍ ପଲେଇ ଆନୁ। ଦେଖୁନ୍, ଏଇନା ତାଙ୍କର ବାହାରେ ଏଇଟା ଗୋଟେ କେତେ ବଡ଼ ଅଡିଟୋରିୟମଟେ ଅଛେ, କେତେ ବଡ଼ ପୁରା ପ୍ଲେଗ୍ରାଉଣ୍ଡଟେ ଅଛେ, ଯେନେ କି ଏନେ କ୍ରିକେଟ ମ୍ୟାଚ୍ ବଗେରା ସବୁ ପୁରା ହଉଛେ। Toilet, washroom. ତ ଏଇଟା ଫ୍ରେଣ୍ଡସ୍, ଆମେ ପହଞ୍ଚି ଆଇଲୁନ। ଏଇଟା ବିଶାଖାପାଟନମର ଏଇଟା ଗୋଟେ କିଡ୍ସ ମାନଙ୍କର ଲାଗି ପ୍ଲେ ଜୋନ୍ ଗୁଟେକେ ଆଇଛୁଁ, ଯେନ୍ଟାର ନାଁ ହଉଛେ ଟ୍ରାମ୍ପଲିନ୍ କିଡ୍ସ। ଆଉ ଏନେ ବହୁତ ଟାଇପ୍‌ର ଖେଲବାର୍ ଜିନିଷ୍ ମାନେ ସବୁ ଜାଗା ମାନେ ଅଛେ। ଆଉ ଏନେ ଦେଖୁନ୍, କେତେ ବଡ଼ ଅଡିଟୋରିୟମ ଗୁଟେ ଅଛେ। ଏନେ ଦେଖୁନ୍, କେତେ ବଡ଼ ପ୍ଲେଗ୍ରାଉଣ୍ଡଟେ ଅଛେ। ଏଇଟା ସାଇଡ୍ ଆଡ଼େ ଏଇଟା ଅଛେ। ତ ଭିତରେ କାଣା କାଣା ଅଛେ ଯେ ଆମେ ଦେଖମା, କାଣା କାଣା ଜିନିଷ୍ ଅଛେ। ବାକି ବହୁତ ସ୍ପେଶାଲ, ବହୁତ ମାନେ କି ଇଣ୍ଟରେଷ୍ଟିଂ ଜିନିଷ୍ ମାନେ ଅଛେ ଛୁଆମାନଙ୍କର ଲାଗି, ଯେନ୍ଟା କି ଆମେ ଖାସ୍ କରି ଛୁଆମାନଙ୍କର ଲାଗି ହିଁ ଆସିଛୁଁ। ତ ଚାଲୁନ୍ ଦେଖମା ଭିତରେ କାଣା କାଣା ଅଛେ ଯେ ମୁଇଁ ଆପଣମାନକେ ଦେଖଉଛେଁ, ତ ମୋର୍ ସାଙ୍ଗେ କଣ୍ଟିନ୍ୟୁ ରହୁନ୍। ତ ଏଇଟା ଫ୍ରେଣ୍ଡସ୍, ଆମେ ପଲେଇ ଆଇଲୁନ ସେ ଜାଗାକେ, ଆଉ ଇନେ ଏବେ ଏଣ୍ଟ୍ରି କର୍ମା। ଆଉ ଏଇଟା ଦେଖ, ରେଟ୍ ଚାର୍ଟଟା ତାଙ୍କର ଦେଖି ପକା, ରେଟ୍ ଚାର୍ଟଟା ଏଇଟା। ଏଇଟା ସବୁ ରେଟ୍ ଚାର୍ଟ ମାନେ ସବୁ ଲେଖା ହେଇଛେ, କେନ୍ଥି ରେଟ୍ କେତେ କାଣା ନଉଛନ୍ ଯେ। ଚଲ। ବାହାରେ ଏଣ୍ଟ୍ରି କରବାର ଆଗରୁ ତାଙ୍କର ରେଟ୍ ଚାର୍ଟଟା ଲଗା ହେଇଛେ, ଯେନ୍ଥି କି ସବୁଥି ରେଟ୍ ସେପାରେଟ୍ ସେପାରେଟ୍ ଲେଖା ହେଇଛେ। ଯିଏ ଯେନ୍ ଗେମ୍ ଖେଲବା, ଯିଏ ଯେନ୍ଥି ଢୁକବା, ତ ତାର ସବୁଥି ସେପାରେଟ୍ ଗେମ୍, ତାର ରେଟ୍ ମାନେ ଅଲଗା ଅଲଗା ଅଛେ। ତ ଏମାନେ ବାହାରି ଗଲେନ, ଦେଖୁନ୍, ପୁରା କ୍ରିକେଟ ଟିମ୍ ବାହାରଲା ଲେଖେ ପୁରା ବାଏ ବାଏ କରିକି ବାହାରୁଛନ୍। ବାକି ଇନେ ସବୁ ମାନେ ସ୍ପଞ୍ଜର ସେ ଡେଗବାର, ଉଛଲ କୁଦ ହେନ୍ତା ଟାଇପ୍‌ର ହିଁ ସବୁ ଗେମ୍ ମାନେ ଅଛେ। ତ ମୁଇଁ ତ ନାଇଁ ଯାଏ କିନା କରି, ତ ରାଜ ରାମ ଯାଉଛନ୍, ଆଉ ସେ ରୁନୁ ତାଙ୍କର ସେମାନେ ତିନି ଜଣ ସେମାନେ ଯାଉଛନ୍। ତ ଇନେ ଟିକେଟ୍ ଫିକେଟ୍ ସବୁ କରାହେଲାନ, ଇଟା ହାତ ତାଙ୍କର କେବେ ବ୍ୟାଣ୍ଡ ବାନ୍ଧବେ, ବ୍ୟାଣ୍ଡ ଲଗେଇକରି ସେମାନେ ଭିତରକେ। ତ ଫ୍ରେଣ୍ଡସ୍, ଛୁଆମାନେ ତ ବହୁତ ଏକ୍ସାଇଟେଡ୍ ଅଛନ୍ ସେମାନେ। ଆଉ ତାଙ୍କର ହାତେ ଦେଖୁନ୍, ଏଟା ରାମ ବି ଏବେ ତାର ବ୍ୟାଣ୍ଡ ଲଗଉଛେ। ତ ବ୍ୟାଣ୍ଡ ଲଗେଇ ଲୁଗା ସାରିଦେଲେନ, ଇମାନେ ଏବେ ଭିତରକେ ଏଣ୍ଟ୍ରି କରବେ। ତ ଏଇଟା ପାର୍ଟ ପାର୍ଟ କରିକି ତାଙ୍କର ରଖା ହେଇଛେ। ଏଇଟା ଗୋଟେ ପାର୍ଟଟା। ଏଇ ଭିତରକେ ଢୁକଲେ ଏଇ ଭିତରେ କେତେଟା ପୁରା ଗେମ୍ ଅଛେ, ମାନେ କି ପାଞ୍ଚ ଛଅଟା କେତେଟା ପୁରାପୁରି ଗେମ୍ ଅଛେ ଏଇ ଭିତରେ, ଅଲଗା ଅଲଗା ଟାଇପ୍‌ର ସବୁ ଖେଲି ପାରବେ ସେମାନେ। ତ ଏଇଥିରେ ହିଁ ଟିକେଟଟା କରାଗଲା। ଏଇ ଛୁଆମାନେ ଏଇଟା ଖେଲମୁ କହିକି କହିଲେ, ଆଉ ସେମାନେ ତ ଖୁସ୍ ଅଛନ୍ ଆଉ ବହୁତ ଏନ୍ଜୟ କଲେ। ବହୁତ ଟାଇମ୍ ତକ୍ ସେମାନେ ପୁରା ଭିତରେ ରହିଲେ। ଆଉ ଇମାନକେ ଟାଇମ୍ ଦିଆ ହେଇଥିଲା 2 ଘଣ୍ଟା। ତ 2 ଘଣ୍ଟା ଇମାନେ ବହୁତ ମସ୍ତି, ବହୁତ ଏନ୍ଜୟ କଲେ। ଯାହା ଖେଲୁଛ ଖେଲ କହିକିନା କହେଲୁ, ଆଉ ଆମେ ତ ବାହାରେ ବସିଥିଲୁ। ଭଲ୍ ହେଲା ମୁଇଁ ତ ଭିତରକେ ନି ଢୁକଲି, ବାପରେ ବାପ, ମୁଇଁ ତ ନି ପାରିଥିତି ସବୁ ଜିନିଷ୍। ତ ଆମେ ବାହାରେ ହିଁ ବସିଲୁ। ଆପଣମାନେ ଦେଖିପାରୁଥିବେ କି ଛୁଆମାନେ ବିଲକୁଲ ବିନା ଥକେ ସେମାନେ କେତେ ଡେଗୁଛନ୍, ସେମାନେ କେତେ ଖେଲୁଛନ୍। ବାପରେ ବାପ, ସେମାନେ କେତେ ସାରା ଡେଗୁଛନ୍। ମୁଇଁ ତ ଢୁକିଥିତି ହେଲେ ଖାଲି ବସିକରି ହିଁ ରହିଥିତି। ତ ଭଲ୍ ହିଁ ହେଲା କି ମୁଇଁ ନି ଢୁକଲି, ତ ଇମାନକେ ଦେଖିକରି ହିଁ ଆମେ ମାନେ ଏନ୍ଜୟ କରୁଛୁଁ। ଆଉ ରେଷ୍ଟ ଲାଗି ଚେୟାର ବେୟାର ସବୁ ପଡ଼ିଛେ, ତ ହେନେ ବସିଛୁଁ। AC ଚଲୁଛେ ବେଲେ ଗରମ ବି ନି ଲାଗ୍ବା ବାହାରେ, ବାକି ବହୁତ ଖରା ଗରମ ହଉଛେ। ଇଟା ଗୁଟେ ଦେଖୁନ୍, ଛୁଆମାନକର୍ ମାନେ କି କମ୍ପ୍ୟୁଟର ଗେମ୍ ଇଟା ଚାଲିଛେ, ଯେନ୍ଟା କି ସେମାନେ ନିଜେ ହିଁ ମାନେ ବସିକରି ଡ୍ରାଇଭ୍ କରିକି ସେମାନେ ତାଙ୍କ କମ୍ପ୍ୟୁଟରରେ ବି ହେଇ ଜିନିଷଟା ସେମାନେ ଚଲଉଛନ୍। ତ ଛୁଆମାନେ ତ ବହୁତ ଏନ୍ଜୟ କରୁଛନ୍। ଆଉ ଇଟା ସାଇଡ୍, ଏଇଟା ତାଙ୍କର ଗେମ୍ର। ଇନେ ଦେଖୁନ୍, ଇଟା ସବୁ ପୁରା ସ୍ପଞ୍ଜର, ସବୁ ପୁରା ସ୍ମୁଥ, ମାନେ ବିଲକୁଲ ବି କେନ୍ସି ବି ହାର୍ଡ ଜିନିଷ୍ ନି ଦେଇ, ଯେନ୍ଟା ବି ଦେଖୁଛନ୍ ସବୁ ସ୍ପଞ୍ଜରେ ହିଁ ଅଛେ। ଆଉ ଏଇଟା ଟିକେ ଛୋଟ ଛୋଟ ଛୁଆମାନଙ୍କର ଲାଗି ହିଁ ଏଇଟା। ସାଇନ୍ସର ମାନେ ଏଜୁକେସନର ବି ବହୁତ ଅଲଗା ଅଲଗା ଟାଇପର ମାନେ ଗେମ୍ ମାନେ ଅଛେ। ଇତାର ଭିତରେ ବି ବହୁତ ଭେରାଇଟିର ଗେମ୍ ଅଛେ, ଲେକିନ୍ ଏଇନେ ଛୁଆମାନେ ନାଇଁ ଢୁକୁ କହିଲେ, ଆଉ ସେଥି ହିଁ ପସନ୍ଦ କଲେ ଉଛଲ କୁଦ ବାଲାଟାକେ, ତ ସେନେ ହିଁ ଢୁକଲେ। ତ ବହୁତ ଗରମ ଲାଗୁଥିଲା, ତ ଆମେ ଏଇଟା ବାହାରକେ ଟିକେ ଏଇଟା ଆଇଲୁ। ଏଇଟା ଆଜ୍ଞା ଏଇଟା ଜୁସ୍ ଗୁଟେ ଅର୍ଡର କଲେ, ଆଉ ଜୁସ୍ ଟିକେ ଆମେ ଏଇଟା ପିଇ ନେଲୁ। ଇଦି ଦେଖ, ଇଦି, ଇଦି ଦେଖ ମୋର୍ ଦି। ତ ଛୁଆମାନେ ତ ବିଲକୁଲ ବି ବାହାରବାର୍ ଲାଗି ନି ଚାହୁଁଥିଲେ, ଆଉ ବହୁତ ପୁରା ମାନେ ଏତେ ଗରମରେ ବି ମାନେ ଏତେ ଉଛଲ କୁଦ କରିକିନା ଖେଲିଛନ୍, ବାପରେ ବାପ, ବହୁତ ପୁରା ଖେଲିଛନ୍ ଏମାନେ। ମାନେ ପର୍ ହେଡ୍ ଇଟା 400-400 ଟଙ୍କା ନେଇଥିଲେ ଇଟା, ଲେକିନ୍ ପୁରା ପଇସା ବସୁଲ କରିନେଲେ ଏମାନେ। ବିଲକୁଲ ବି ମାନେ ରେଷ୍ଟ ନି ନେଇ, ବିଲକୁଲ ବି ନି ଥକି। ଆଉ ଏନେ ଦେଖୁନ୍, ବାହାରେ ତାଙ୍କର ଯେନ୍ କମ୍ପ୍ୟୁଟର ଗେମ୍ ଥିଲା, ତ ଆମେ ତ ବାହାରେ ହିଁ ଥିଲୁ, ତ ମୁଇଁ କମ୍ପ୍ୟୁଟର ଗେମ୍ ଟିକେ ଏଇନେ ମୁଇଁ ଖେଲିନି। ତ ଛୁଆମାନେ ତ ପୁରା 2 ଘଣ୍ଟା ପୁରା ପୁରି ଖେଲଲେ, ସେମାନଙ୍କର ତ ମନ୍ ନି ଭରୁଥିଲା, ସେମାନେ ଆହୁରି ବି ଖେଲମୁ କହିକି କହୁଥିଲେ। ତ ସେମାନେ ପୁରା ପଇସା ପୁରା ପୁରି ବସୁଲ କରିନେଲେ ଖେଲିକିନା। ତ ଇଟା ଆମେ ହୋଟେଲ ରୁମ୍କେ ଗଲୁ ତାର୍ ବାଦ, ଆଉ ଫିର୍ ଇନ ଘଣ୍ଟେ ବୋଧେ କିଛି ରେଷ୍ଟ କରିକିନା ସନ୍ଧ୍ୟା ବେଲେ ଆମେ ଇଟା ଫିର୍ ପଲେଇ ଆଇଲୁ। ଇଟା ହଉଛେ RK ବିଚ୍କେ ଆମେ ଯାଉଛୁ। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆମେ ଗାଡ଼ି ଥି ଅଛୁ, ଲେକିନ୍ ସମୁଦ୍ରର ପୁରା ଦେଖାଗଲାନ, ସମୁଦ୍ର ନଜାରା କେତେ ସୁନ୍ଦର ଦେଖାଯାଉଛି। ପଛାଡୁ କାଁ, ଇଆଡୁ ଆସ। ଇଆଡୁ ଆସୁଥିବ। ଆମେ ତ ପହଞ୍ଚିନୁ କି ପୁରା ପାନି ନିକେ ପୁରା ପଲେଇ ଗଲୁ, ମାନେ ଦେଖିକରି ଆଉ ବିଲକୁଲ ବି କଣ୍ଟ୍ରୋଲ କରି ନି ହେଲା। ତ ପାନି ନିକେ ଫାର୍ଷ୍ଟ ତ ଗଲୁ ଆମେ, ପାନି ନେ ଟିକେ ବାଗି ମସ୍ତି କଲୁ। ଆଉ ସମୁଦ୍ର କୂଲେ ତ ମାନେ ହେନ୍ତେ ହିଁ ମାନେ ପୁରା ମନ ଖୁଶ ହେଇଯାଇସି। ତ ଆମେ ଇଟା ସି ବିଚ୍କେ ଆମେ ଇଟା ପହଞ୍ଚି ଆଇଲୁନ, ଯେନ୍ତା କି ଆପଣ ଆମର ପୁରୀରେ ଅଛେ ସି ବିଚ୍, ପୁରା ହେ ଟାଇପ୍ରେ। ଲେକିନ୍ ଡିଫରେନ୍ସ ଇନେ ଏତ୍କି ଯେ ଇନେ ଦେଖୁନ୍, ପୁରା ପଥର ପଥର ମାନେ ଅଛେ, ଯେନେ କି ପୁରା ଯେନ୍ ଲହଡ଼ା ଦଉଛେ ବେଲେ ବହୁତ ସୁନ୍ଦର ଦେଖାଯାଉଛେ। କାଏଁ କି ପଥରରେ ଲହଡ଼ାଟା ମାନେ ତାର ଟକ୍କର ମାରୁଛେ ବେଲେ ମାନେ ଲହଡ଼ାର ତାର ସୁନ୍ଦରତାଟା ଆହୁରି ପୁରା ବଢ଼ି ଯାଉଛେ। ତ ଆମେ ଇନେ ବହୁତ ଟାଇମ୍ ଇନେ ସ୍ପେଣ୍ଡ କଲୁ, ବସଲୁ, ଫଟୋ ଭିଡ଼ିଓ ବହୁତ ସାରା ପୁରା ବନାଲୁ, ଛୁଆମାନେ ବି ଏନ୍ଜୟ କଲେ, ବଟ୍ ଇନେ ଆମେ ଗଧା ବୁଡ଼ା କିଛି ନାଇଁ କରି। କେନ୍ତା ଲାଗୁଛେ ଗୋ ମା? ଗାଧବା? ହଁ, କରଲି, କରଲି, କରଲି। ତ ସମୁଦ୍ରନେ ବହୁତ ଟାଇମ୍ ଇନେ ଆମେ ବସଲୁ ଆଉ ମାଇଣ୍ଡ ଫ୍ରେଶ୍ ବି କରଲୁ। ତ ଇନୁ ଆମେ ଫିର୍ ବାହାରି ଗଲୁ, ତାର୍ ପାଖେ ହିଁ ଥିଲା ଗୁଟେ ଫିଶ୍ ଏକ୍ୱେରିୟମ୍ ନିକେ। ତ ଛୁଆମାନେ ହେଟା ବି ମାନେ ଯିମୁ ଯିମୁ କରେ, ତ ଆମେ ଫିଶ୍ ଏକ୍ୱେରିୟମ୍ ନିକେ ଗଲୁ। ହେନେ ବହୁତ ଟାଇପ୍ର ଅଲଗା ଅଲଗା ଡିଫରେଣ୍ଟ ଡିଫରେଣ୍ଟ ଟାଇପ୍ର ଫିଶ୍ ମାନେ ମାଛ୍ ମାନେ ଥିଲେ ଆଉ ବହୁତ ବଡ଼ ବଡ଼ ସାଇଜ୍ରେ ଥିଲେ, ଛୋଟଟା ବି ଥିଲେ, ଲେକିନ୍ ବହୁତ ବଡ଼ ବଡ଼ ସାଇଜ୍ରେ ଥିଲେ, ଯେନ୍ଟା କି ମାନେ ଆମେ ଦେଖି ବି ନି ସେ ମାଛ୍ ମାନକେ। ଅଲଗା ଅଲଗା ଭେରାଇଟି ଭେରାଇଟିର ମାଛ୍ ମାନେ ଥିଲେ। ଆମର୍ ଟ୍ରିପ୍ଟା ତ ଖାସ୍ ପୁରା ଛୁଆମାନଙ୍କର୍ ଲାଗିର୍ ହିଁ ଆଏ, ଛୁଆମାନଙ୍କର୍ ଲାଗିର୍ ହିଁ ଆମେ ବାହାରିଛୁ। ସେମାନେ ବୁଲବେ କି ଏଇଟା ହ୍ୱାଇଟ୍ ସାର୍କ ଇନେ ଅଛେ, ଏଇଟା ହଉଛି ହ୍ୱାଇଟ୍ ସାର୍କ। ତ ତାଙ୍କର୍ ହିସାବରେ ହିଁ ଆମେ ବୁଲା କିନ୍ଦରା କରୁଛୁଁ। ତ ଇନିକେ ସେମାନେ ଆକ୍ୱାରିୟମ୍କେ ଗଲେ, ଆକ୍ୱାରିୟମ୍କେ ଗଲୁ, ଫନ୍ ଫ୍ୟାକ୍ଟ୍ରି କଲେ, ଫନ୍ ଫ୍ୟାକ୍ଟ୍ରି ଗଲୁ। ତ ଆଜି ତ ଆମେ ଏତ୍କି ହିଁ ବୁଲଲୁ, ଫେର୍ ଇନୁ ଆମେ ରିଟର୍ନ ଆମେ ପଲେଇ ଗଲୁ ଆମର୍ ହୋଟେଲ୍ ରୁମ୍କେ। ତ ଆଜିର୍ ଭ୍ଲଗ୍ ଆପଣମାନକେ କେନ୍ତା ଲାଗଲା ଫ୍ରେଣ୍ଡସ୍, ମତେ କମେଣ୍ଟରେ ଜରୁର କହେବେ। ନେକ୍ସଟ ଡେରେ ଆମେ କାହିଁ ଗଲୁ, କାଣା କଲୁ, ସେଥିର୍ ବି ମୁଇଁ ଭିଡ଼ିଓ ବନେଇଛେ, ସେଟା ବି ଆପଣମାନଙ୍କର ସାଙ୍ଗେ ମୁଇଁ ନେକ୍ସଟ ସେୟାର କରବି। ତ ମୋର୍ ନେକ୍ସଟ ଭିଡ଼ିଓକେ ଜରୁର ଫଲୋ କରବେ, ଆଉ ଫିର୍ ଭେଟ ହେମା ନେକ୍ସଟ ଭିଡ଼ିଓରେ। ତ ମୁଇଁ ରହିଲି, ବାଏ।